ହର ହର ମହାଦେବ। Hey friends, welcome to Prema's mini vlog. So, ପହଞ୍ଚି ଗଲୁ ନା କେସିଙ୍ଗା ରେଲୱେ ଷ୍ଟେସନ, ଦେନ୍ ଟିକେଟ୍ କାଉଣ୍ଟରରେ ଟିକେଟ୍ କରିକିନା ଟ୍ରେନ୍ ଆସ୍ଲା କେ ବସି ପଡ଼ନୁ ଆଉ ପହଞ୍ଚି ଗନୁ ଟିଟଲାଗଡ଼ ରେଲୱେ ଷ୍ଟେସନ। ଦେନ୍ ଟିକେ ଏନେ ୱେଟ୍ କରିକିନା ଆମେ ବାହାରି ପଡ଼ଲୁ ଆମର୍ ଡେଷ୍ଟିନେସନ୍ କେ। ଆମେ କେନେକେ ଯାଉଛୁଁ ଜାଣବାର୍ ଲାଗି ଭିଡ଼ିଓକେ ଲାଷ୍ଟ ତକ୍ ଦେଖୁନ୍। ସୋ, ଆମେ ଆସିଛୁଁ ଟିଟଲାଗଡ଼ ମହାଶିବରାତ୍ରି ଦେଖି, ଯେନ୍ ବାବାଙ୍କର୍ ଦର୍ଶନ କଲୁ, ଦେନ୍ ପାହାଡ଼ ଉପରକେ ଗଲୁ ବୁଲବାର୍ ଲାଗି। ଟିଟଲାଗଡ଼ ଆସିଥିବ ହୋ, ଆଉ ପାହାଡ଼ ଉପରକେ ବୁଲି ନି ଗଲେ ଭଲ୍ ଲାଗ୍ବା କେଁ? ସୋ, ଦେଖି ପାରୁଥିବେ ଟିଟଲାଗଡ଼ କେତେ ଭିଡ଼ ଅଛନ୍। ସମସ୍ତେ ଜାନିଛନ୍ ଟିଟଲାଗଡ଼ ବହୁତ ଭିଡ଼ ହେସି, ବହୁତ ଭଲ୍ ବି ଲାଗ୍ସି ବୁଲିକିନା। ସୋ, ଏଟା ପାହାଡ଼ ଉପରେ ଟିକେ ବୁଲାବୁଲି କନୁ। ଆଉ ମତେ ଗୋଡ଼ ବହୁତ ପେନ୍ କଲା ମୋର୍ ଦିଦିକେ, ମତେ ତ ଆମେ ଦୁଇ ଜଣ ଅଟକି ଦେନୁ ଆଉ ଉପରକେ ନେଇ ଯାଇନା। ସୋ, ନାଇଟ୍ର ଭ୍ୟୁ କିଛି ଏନ୍ତା ଅଛେ, ଦେଖି ପାରୁଥିବେ। ଦେନ୍ ତଲକେ ଆସ୍ନୁ ଆଉ ଗନୁ ପାର୍କକେ। ପାର୍କରେ ଟିକେ ବୁଲାବୁଲି କନୁ, ଦେନ୍ ଖାଇଲୁ ଦୋସା, ବହୁତ ଜୋର ଭୋକ୍ ଲାଗୁଥିଲା। ଦେନ୍ ଖାଇନି ଗୁଟେ କୁଲଫି, ତାପରେ ବସି ଗନୁ ବ୍ରେକ୍ ଡ୍ୟାନ୍ସ। ବ୍ରେକ୍ ଡ୍ୟାନ୍ସ ବସିକରି ମୋର୍ ମୁଡ଼୍ ଏତେ ପେନ୍ କଲା ଯେ ନେଇ କହନା ରେ ବୁଆ, ଆଉ କେବେ ନି ବସେ ନା ବ୍ରେକ୍ ଡ୍ୟାନ୍ସ।